ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ମୋର୍ ଜୁହାର। ଦେଖୁନ୍, ଆଜି ଆମେ ଆସିଛୁଁ ପାଟନାଗଡ଼ ମୋର୍ ମା ଘରକେ। ତ ଇଠାନେ ଦେଖୁନ୍, ମୋର୍ ବହେନ୍ କାଣା କରୁଛେ ଯେ, ଆର୍ ଦେଖିକିରି ମତେ ଲାଜୁଛେ, ମୁଇଁ କେନ୍ତା କେନ୍ତା ହେଇଛେଁ ବୋଲିକରି, ଇଟା କେନ୍ତା କେନ୍ତା ହେଇଛେଁ ଆର୍ ଭିଡ଼ିଓ ବନଉଛୁ ବୋଲି। ତ ଇଟା କୁଟୁଛେ ଚୁନା, ଆଉ ତାର୍ ପିଲା ଇଟା ହାଏ ହାଏ ବୋଲୁଛେ ଭିଡ଼ିଓ କଲାକେ, ଆଉ ଗୁଟେ ଲାଜିକିରି ବସିଛେ କେନ୍ କାନ୍ଥି ତରେ। ତ ଆସିକିରି ଇଟା ଚୁନା ଚୁନି ବନଉଛନ୍ ଇମାନେ, ଚୁନା ଚୁନି କୁଟିକରି ତାର୍ ମାନେ ଆରସା ପିଠା ବନାବେ ଖାଇବାର୍ ଲାଗି। ଛୁଆମାନେ ଦେଖୁନ୍ କେତେ ଗହକି ହଉଥିସନ୍, କେନ୍ଟା ଗୁଟେ ବନଉଥିବେ ବଏଲେ। ଆଉ ଭିଡ଼ିଓ ଟିକେ ବନଉଛେଁ ଯେ ଦେଖୁନ୍ ସେ ବାବୁ କେତେ ଗହକି ହଉଛେ। ଆଉ ଇଟା ମୋର୍ ମା ତୁନ୍ ଶାଗ୍ କଟାକୁଟି କରିଥିଲା ରାନ୍ଧବାର୍ ଲାଗି। ଆଉ ଇଟା ଆମେ ବସିଛୁଁ, ଆର୍ ସେ ବାବୁ କହେଲା ଯେ ମତେ ଭିଡ଼ିଓ ଟିକେ ବନ ବଡ଼ମା, ମୁଇଁ କ୍ୟାସିଓ ବଜେଇ ଜାନିଛେଁ ବଏଲା। ତ ଇଟା ଭିଡ଼ିଓ ଟିକେ ବନାଲା ବେଲକେ ସେ କେତେ ଉସତ୍ ହଉଛେ ଦେଖୁନ୍। ଆଉ ଏନ୍ତା ବଜାସନ୍, ସେନ୍ତା ବଜାସନ୍ ବୋଲିକରି ଇଟା ମତେ କହୁଛେ। କେତେ ଖୁସି ହେଇକରି ମୁଇଁ ଭିଡ଼ିଓରେ ବାହାରମି ବୋଲିକରି କେତେ ଖୁସି ହଉଛେ ଦେଖୁନ୍। ଆଉ ଇଟା ବଜଉଛେ। ଆଉ ତାର୍ ଦାଦା ଯେନ୍ଟା, ତାର୍ ସେ ବଡ଼ ବାବୁ ଯେନ୍ଟା, ସେ ଭିଡ଼ିଓ ବନଉଛେ। ଦେଖୁନ୍, ଇଟା କ୍ୟାସିଓ ଧରିଛେ ଆରୁ ଟେଣେ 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 କରିଛେ। ଆରୁ ଗୁଟେ ସୋର୍ଟେ ପକାସି, ନାଗିନ୍ ସୋର୍ ବନେଇ ବଜେଇ ଦେଇଛେଁ ବୋଲିକରି। ଆଉ ନାଗିନ୍ ସୋର୍ ଟିକେ ବଜା ତ ବୋଇଲି ଯେ, ନାଇଁ ନାଇଁ, ଆମ ବଡ଼ ବାପା ବନାବେ ବୋଇଲି, ଆର୍ ଇଟା କରିଛେ ଆର୍ ଦେଇ ଦେଇଛେ। ତ ତାର୍ ବଡ଼ ବାପାକେ ଟିକେ ଇଟା ଶିଖେଇ ଶିଖା ଦଉଛେ। ଏନ୍ତା ବଜାବ, ସେନ୍ତା ବଜାବ ବୋଲିକରି ଶିଖେଇ ଶିଖା ଦେଲାନ। ତ ଆଜ୍ଞା ତ ବଜେଇ ନି ଜାନ, ତଥାପି ତାର୍ ମନ୍ ରଖବାର୍ ଲାଗି ନିକେ ଟିକେ ବଜେଇ ବୁଜା ଦଉଛନ୍। ମୋର୍ ମା ଦେଖ କେନ୍ ଭିତରୁ ଇଟା ବାହାରୁଛେ ଯେ, କେନ୍ତା ଭିତରକେ ଯାଇଛେ ଆର୍ କାମ୍ କରୁଛେ, କାଣା କରୁଛେ ଯେ ଦେଖୁନ୍, ଦେଖେଇ ଦଉଛେ ମୁଇଁ। ଆର୍ ଇଟା ହେଲା ଆମର୍ ବାଏର୍, ଆମର୍ ବଗିଚା, ତାର୍ ମାନେ ସବୁ ଫୁଲ୍ ଗଛ୍ ମାନେ, ଫଲ୍ ଗଛ୍ ମାନେ ଅଛେ। ଆର୍ ମୋର୍ ମା ଇ ଭିତରୁ ଦେଖୁନ୍ କାଣା କରିକିରି ବାହାରୁଛେ ଯେ, ବାଏରି ଲୁକର୍ ମେତାନ୍ ହେଇଛେ ଆର୍ ବାହାରୁଛେ ଇଟା। କାଣା କରୁଛୁ ଗୋ ବୋଇଲି ଯେ, ଇଟା ଚାରା କରିଦେମି ଯେ ନେବୁ ଫୁଲ୍ ଗଛ୍ ଚାରା ମାନେ ବୋଲଛେ, ଆର୍ ଇଟା ଫୁଲ୍ ଗଛ୍ ଚାରା ବନଉଛେ। ଚାରା ମାନେ ବନେଇ ବନେଇ କରି ଇଠାନେ ରଖିଥିସି, ଆର୍ ଯେ ମାଗଲେ ଦେସି। ଆପଣମାନଙ୍କୁ ଯଦି ଇ ଚାରା ଦରକାର ବଏଲେ ପଲେଇ ଆସବେ ରାମପୁରକେ, ପାଟନାଗଡ଼ ରାମପୁରକେ ପଲେଇ ଆଇବେ, ଆର୍ ଇ ମା ଠାନୁ ସବୁ ଚାରା ଗଛ୍ ନେଇ ପାରବେ। ଦେଖୁନ୍ କେତେ ଚାରା ବନେଇକି ରଖିଛେ, ମନ୍ଦିର୍ ମାନକେ ବି ସବୁ ଦେସି। ଏଟା ଚାରା ବନେଇ ବନେଇକରି, ବନେଇ ବନେଇକରି ଏଟା ସବୁ ରଖୁଛେ। ଆର୍ ମତେ ବୋଲଛେ, ଦେଖ ମୋର୍ ଚାରା ମାନେ ଦେଖ ବୋଲୁଛେ, ଏଟା ଦେଖେଇଦେବା। ଚାରା ବନଉଛେ, ଘରେ ବି ମାଏଟ୍ ଅଛେ, ମାଏଟ୍ ଦେଇକରି ନିକେ ସେ ଫୁଲ୍ ଗଛ୍ ଚାରା ମାନେ କରୁଛେ, ଗୁଟେ ଗୁଟେ କରି ଚାରା ସବୁ ବନେଇଥିସି। ଆରୁ କେନ୍ ମନ୍ଦିର୍ ଏନ୍ତା କିଏ ଗୁଟେ ମାଗଲେ ଦେଇଦେସି ସବୁ ଚାରା ମାନେ। ଦେଖୁନ୍, ଆପଣମାନକେ ଯଦି ଦରକାର ବଏଲେ ପଲେଇ ଆଇବେ ତାର୍ ଠାନ୍କେ, ବହୁତ ଚାରା ମାନେ ରଖିଛେ। ଦେଖୁନ୍, ଚାରା ମତେ ବି ଦେଖେଇ ଦଉଛେ, ଏଟା ଗଛ୍ ତଲ୍ ଗୁଟେ ଚାରା ମାନେ ସବୁ ରଖିଛେ, ଆର୍ ଦେଖେଇ ଦଉଛେ ଚାରା ମାନେ। ଆଉ ଆଜି ଇଟା ଗୁଟେ ବନେଇଛେଁ ବୋଲଛେ, ଆର୍ ଚାରା ମାନେ ସବୁ ନେଇଗଲେନ, ବହୁତ ଚାରା ବନେଇଥିଲି, ନେଇଗଲିନ ବୋଲଛେ ଆର୍ କହୁଛେ। ତ ବାରିଆଡ଼େ ତ ସବୁବେଲେ ଚାରା ଅଛେନ। ଦେଖୁନ୍, ଇଟା ପଲେଇ ଆସଲି ମୁଇଁ ଘରକେ, ତ ମୋର୍ ବହେନ୍ ଇଟା ବନଉଛେ ସେ ଆରସା ପିଠା ଯେନ୍ ଚୁନା କୁଟୁଥିଲାଟା, ଚୁନା କୁଟି କୁଟି ସବୁ ହାତେ ବନେଇଛେ ଇଟା ଏକଲା। ଆର୍ ତାର୍ ଆରସା ପିଠା ତାର୍ ହାତରଟା ବହୁତ ବଢ଼ିଆ ଲାଗ୍ସି। ତାର୍ ରେସିପି ଟିକେ ମୁଇଁ ଆପଣମାନଙ୍କୁ ଦେଖାମି ବୋଲିଥିନି, ତ ମୁଇଁ ଟାଇମ୍ ନାଇଁ ପାଇଲି, ଆର୍ ମୁଇଁ ଆସଲି ଆର୍ ଶୁଇ ପଡ଼ଲି ଟିକେ, ତ ସେଥିର୍ ଲାଗି ତାର୍ ବନାବାଟା ମୁଇଁ ନି ଦେଖିନ। ଆର୍ ଇଟା ବନେଇ ବୁନା ସାରଲା ଆର୍ ଦେଖିଲି, ଉଠିଲି ବେଲକେ ଦେଖୁଛେଁ ଯେ ଆରସା ପିଠା ବନେଇ ସାରଲାନ। ସାରଲା ଯେନ୍ତା ବାବୁ ଆସୁଛେ ଆର୍ କହୁଛେ ଯେ ମା ଗୁଟେ ଦିଅ ବୋଲିକିରି, ତ ସେ କହୁଛେ ଯେ ତୋର୍ ବଡ଼ମା ଭିଡ଼ିଓ ବନଉଛେ ଆର୍ ତୁଇ କାଁ ହେଲା ମାଗୁଛୁ ବୋଲୁଛେ। ତ ବାବୁ ବୋଲୁଛେ କ୍ୟାମେରାକେ ଦେଖିକିରି ଇଟା ଭିଡ଼ିଓ ବନଉଛେ ତ ମତେ ନି ଦେଖା, ନି ଦେବାର୍ ବୋଲୁଛେ ଆର୍ କହୁଛେ। ତ ଇଟା ଥିଲା ମୋର୍ ଆଜିର୍ ବ୍ଲଗ୍ ଭିଡ଼ିଓ। ଯଦି ଭଲ୍ ଲାଗ୍ବା ଲାଇକ୍, କମେଣ୍ଟ, ସେୟାର କରବେ। ଯଦି ନୂଆ ଆସିଛନ୍ ବଏଲେ ସବସ୍କ୍ରାଇବ୍ କରବେ। ନମସ୍କାର।